ସୁଖାଲ ଆମୁଲ ଗୋଟେକେ ଖେଇସି ଯେ ମୁଡ଼ର୍ ବାଲ୍ ଠିଆ ହେଇଯାଉଥିସି। ଜୁହାର, ଜୟ ଜଗନ୍ନାଥ ଦାଦା ଭାଇ ନାନୀ ମାନେ, ମୁଇଁ ହେଉଛେଁ ଆପଣମାନଙ୍କର ପ୍ରମୋଦ, ଇ ହେଉଛେ ଆମର୍ ଚୁଟି ବାବୁ। ପହେଲା ତ ଲିଷ୍ଟ ଗୋଟେ ବନାସି ବଜାର ଯିବା ଲାଗି, ଯେ ଆମର୍ ଚୁଟି ବାବୁ ପଛ୍ ଆଡ଼େ ବସିକରି ନାଏଲା ହରକତ ମାନେ କରୁଥିସି। ଲୋକ୍ ମାନେ ସତ୍ କହେସତ୍, ତମେ ଯେନ୍ତା କରବ, ସାନ୍ ଲୋକ୍ ତମକେ ଦେଖିକରି କପି କରବେ। ତ ସାନ୍ ଲୋକର୍ ପାଖେ ଭାଷା ଭୁଷି ହେଲେ ନାଇଁ କାଢ଼ବ। ଇ କଥାକେ ସବୁବେଲେ ଧ୍ୟାନ ନେ ରଖବ। ଲେଖି ସାରଲା ପରେ ଟିକେ ରେଷ୍ଟ କରସୁଁ ଦୁଇ କଖା ପୁତ୍ରା, ଆରୁ ଛାତ୍ କେ ପଲାସୁଁ ଆମୁଲ ସୁଖାବା ଲାଗି। ଆମର୍ ଚୁଟି ବାବୁ ପଛ୍ ପଛ୍ ବୁଲୁଥିସି ନା, ସବୁ ଆମୁଲ କେ ତ ଉଲ୍ଟା ପାଲ୍ଟା ସୁଖେଇ ଦେସୁଁ। ସେଥି ଭିତରୁ ଗୋଟେକେ ଖେଇସି ଯେ ନି କହନା ରେ ବୁଆ, ଟେର୍ କରୁଥିସି, ଆରୁ ମୁଡ଼ର୍ ବାଲ୍ ତ ଠିଆ ହେଇଯାଉଥିସି। ଠିଆ ହେଇଯାଉଥିସି ବୋଲି କରି ଆସିକରି ପାଣି ଗୋଟେ ଗ୍ଲାସ ପିଇ ଦେସି, ଆରୁ ବାହାରସି ବଜାର ଆଡ଼େ, ଯେ ସ୍କୁଲ ନେ ମିଲସି ଆର୍ କେ ବୁଢ଼ାଦା, ମାଇ ବେଷ୍ଟ ଫ୍ରେଣ୍ଡ। ଆଜି ସ୍କୁଲ ନେ ବହି ମିଲୁଥିସି କିନି, ସେଥିପାଇଁ ନାନୀ ବାବୁ ମନକେ ଆଣିଥିସି। ଆମେ ବି ସାନେ ସାନେ ଥିଲା ବେଲେ ବହି ମିଲଲେ ଜିନ୍ ଖୁସି ଲାଗେ ନି କହନା, ଯେନ୍ତା କି ଇ ନାନୀ ବାବୁ ଭଲିଆ। ନାନୀ ବାବୁ ମନକେ ଘରେ ଛାଡ଼ି କରି ଯେସୁଁ ବଜାର ଆଡ଼େ। ଖରା ଏନ୍ତା ହଉଥିସି ଯେ ମୁଡ଼େ ପଗଡ଼ି ଆରୁ ଚଷମା କମ୍ପଲସରି ଆଏ। ତ ଦେଖୁ ଦେଖୁ ବଜାର କେ ପହଞ୍ଚି ଯେସୁଁ। ଆରୁ ମୁଇଁ ଜେଡ଼େଟା ବ୍ୟାଗ ଗୋଟେ ଆଣିଥିସି ଯେ ପୁରା ବଜାର କିଣବି ପରା ଲାଗ୍ସି। ତ ନେକ୍ସଟ ବ୍ଲଗ ଦେଖବାକେ ନାଇଁ ଭୁଲବେ। ଜୟ ଜଗନ୍ନାଥ।